ସର୍ଟ ରହେବା। ଏ ବା, ମୋର୍ ବି ଜ୍ୟାକେଟ୍ ଏନ୍ତାଟା ଗୁଟେ ଅଛେ ଯେ ରେ। ଅଛେ। କାଟେ। ସୁମନରଟେ, ମୋ କଲର, ମୁଇଁ ଗିରବି ରଖିଛି। କେନ୍ତି ହାରିଗଲା କେଁ? ହେଁ? କାର୍ ଲାଗି? ଗୁରସ୍ ଗିଲାସେ ଦେନେ ପିଇନେବା। ପିଇବୁ କାଁ ରେ? ବାଟେ ନାସ୍ତା କରବାର୍ ଅଛେ। ସେ ହିସାବେ କହ, ସିଙ୍ଗଡ଼ା, ବିରି ବରା, ଚାଉଲ୍ ବରା, ଇ ଜିନିଷ୍ ମାନେ ଖାଇବାର୍ ଅଛେ। ବେଲେ ଗୁରସ୍ ପିଇଲେ ବିପଦ କରିନେବା କେଁ ବୋଲଛେ। ଠିକ୍ ଅଛେ, ଇଟା ଦିଅ, ଗୁରସ୍ ଦିଅ, ପିମା। ଦିଦି, କ୍ଷୀର ହବ ଟି। କ୍ଷୀରଟା ବାହାର କରିଦେଇଛେ। ବାହାର କରିଦେଇ ସେ ଗରମ କରି ସାରଲାନି। ହେ, ଏତେ ଗୁମାର। ତୁଇ ଯା ହେ ଆଡ଼କେ, ନା ହେଲେ କାରବାର କରି ନା ହୋ। ହଁ। ହଁ, ଖା, ତୁଇ ଖାଲି ଚିପ୍ସ ଖାଉଥା। ମିଲନ, ଆ ଗୁରସ୍ ପିଇବୁ ଆ। ନିଜକେ ନିଜେ 50 ଥର ଦେଖୁଥିସି ରେ ବୁଆ। ଗୁଟେ କଥା ସତ୍ କହିଲୁ, ତୋତେ ଯିବାର୍ କେ ମନ୍ ଲାଗୁଛେ? କାଁ ହେଲା ଯେ ନାଇଁ ଲାଗ୍ବା? ହେଁ? ଲାଗୁ, ଯିବାର୍ କେ ଆଉ ମନ୍ ନାଇଁ ଲାଗ୍ବା। ତୋର୍ ବାପା କେତେ ଉସତ୍ ହଉଛନ୍ କହ ତ? ପୁରା। ବର୍ଷେରେ ଆମେରିକାରୁ ଫିରଲି ମୋର୍ ତୁଇ ଦେଖୁଥା। ବାପା, ମୁଁ ଆସିଗଲି ବାପା। ଏ ବାପା କେତେ ଉସତ୍ ହଉଛନ୍। ଆମେରିକାନୁ ଆଇଲି ବାଗିର୍ ଲାଗୁଛେ ତୋର୍ ବାପା କେ। କେନ୍ତା? ମାତୃଭୂମି ବୋଲୁଥିଲେ ଇହାଦେ। ହଁ। ଓହୋ। ବୋଉ, ବାପା, ମୁଁ ଆସିଗଲି ବାପା ବୋଲବେ। ବୋଲେ ଆମେ ଅଛୁ ଏ 1500 କିଲୋମିଟର। ଆଉ କେତେ ନେବୁ? ବାଟେ ନାସ୍ତା ଖାଇବାର ଅଛି କି ଚାହା ପିଇବୁ? ନାଇଁ, ଗୁରସ୍ ଗିଲାସେ ପୁରା, ନାଇଁ ଖାଇଲେ ନାଇଁ ଖାଏ ନାସ୍ତା। ପିଇ ଦେ ଗିଲାସେ, କାଁ କରି ନାସ୍ତା ଟିକେ ହଜମ ହେଇଥିବା, ଯୁଡ଼େ ଖାଇଦେବା। ନାସ୍ତା। ନାହେଲେ ଘରକେ ଯାଇକରି ଖାଇମି। ହଁ। ବାପରେ, ଦାଦା ଲାଗି ଯେନ୍ ନେମି, ହେତୁ ଖାଇମି ବୋଲୁଛୁ। ଗ୍ଲାସ ଦେବୁ, ମା କାଁ କରବୁ? ଆମର ଲାଗି ଚାହା ଟିକେ ଫିଲ୍ଟର କଫି, କେତେ ସୁଗର ଦେ? କମ୍ ଦେ, ସୁଗରଟା ବହୁତ ଖରାପ ହେ। ତୋର ମୁହଁ ତ କ୍ୟାମେରାରେ ନାଇଁ ଧରବାର୍ ରେ। କାଣା ଫାଲତୁ। ଦେଖ ନା ମା। ମୋଟା କଥା ଥି ନାଇଁ ପଡ଼ବୁ। ସେ ଗୁରସ୍ ଚେଁ କରୁଛି ରେ? ଅନାନି, ଅନାନି ମୁହଁକୁ ହେଲେ କି? ନାଇଁ, ନାଇଁ, ପୁରା ସତେ ଚେଁ କରୁଛି। ଅତି ସେ ତ ବରଫ କଲୁ ଯେ, ଏଟା ତ ନୂଆ ଅଛି। ବାଟେ ନାସ୍ତା ସ୍କିପ୍ କରୁ ନା ବୋଲୁ ତ ମା। ହେଁ? କରୁ। ମାତୃଭୂମି, ମାତୃ। ଲକି ବେର୍ କେନ୍ତା ହଉଥିସୁ? ଆଉ ଟିକେ ଚିନି ଲାଗ୍ବା କେଁ? ନାଇଁ, ଠିକ୍ ଅଛି। ଏଠି ପଢ଼ତେ ହୁଏ। ଦୌଡ଼ ଲଗା ରେ। ଆ, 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 ସୌମ୍ୟା। ଉଠା, ଉଠା, ଫଟୋ ଦେ। ଏ ହେ, ଚିପ୍ସ ଉଠା। ହଁ, ଦେଖ, ଏ ମାମୁଁ କେ ଦେଖ, ଏ କୁକୁ। ଫଟୋ। ବାହାରିଥିଲୁ ଘରକେ ଯିବାର୍ ଲାଗି, କ୍ୟାନସେଲ୍ ହେଇଗଲା। ତ ଇହାଦେ ବାହାରିଛୁଁ ନାସ୍ତା ଟିକେ କରବାର୍ ଲାଗି, ମାନେ ଡାଇରେକ୍ଟ ଘରକେ ଯାଇକରି ସେନ ଖାନା ପିନା ବନେଇକରି ସେନ ଖାଏମୁ ବୋଲି ଭାବିଥିଲୁ, ବାକି ଫେର୍ ସବୁ କ୍ୟାନସେଲ୍ ହେଲା ପରେ ଯାଉଛୁ ଏଇଟା ନାସ୍ତା ଟିକେ ମିଲନ ଭାଇ ସାଙ୍ଗେ। ଟ୍ରେନ୍ ଯାଇଛେ, ସେଥିର୍ ଲାଗି କଣ। ନା, ନା, ପରଦେଶୀ। ମହାପ୍ରଭୁକେ ଚଢ଼ାଲୁ କେଁ ଟିକେ। ଦୋସା ଖାଇ ସାରଲା ପରେ ଫ୍ରେଣ୍ଡସ୍, ଇଟା ଷ୍ଟାଇଲ୍ ବଜାର ପାଖେ ଗୁଟେ ପାତ୍ର ନିଟ୍ସ ଅଛେ। ଆକ୍ଚୁଆଲି ପାତ୍ର ନିଟ୍ସ ଦୁଇଟା ଅଛେ ବୋଧେ ବରଗଡ଼ନ, ଗୁଟେ ଇଲେକ୍ଟ୍ରୋନିକ୍ସ ବାଗିର୍ ଲାଗୁଛେ। ତ ଇଟା ଯେନ୍ ଅଛେ, ଇଟା ବର୍ତନ ସାମାନ, ଷ୍ଟିଲ୍ ସାମାନ, ଟୋଟାଲ୍ ଜିନିଷ୍ ପୁରା ଥିସି। ତ ମୁଇଁ ଭାବଲି କି ଇନ ଯାଏସିଁ, ଟିକେ ବୁଲାବୁଲି କରି କରି ଆସ୍ମି। ଆଉ ପୁରା ଆକ୍ଚୁଆଲି ମାନେ ଖାଲି ଥିଲା, ଆଉ ତାର୍ ପରେ ଆମର୍ ପାଖେ ଟାଇମ୍ ବି ବହୁତ ଥିଲା। ମିଲନ ମତେ ଖାଇ ସାରଲୁ, ଆଉ ସେନୁ ବୁଲବୁ କେଁ, କେନ୍ କେନ୍ ଆଡ଼େ ଯାଏବୁ ବୋଲା ଯେ ମୁଇଁ ଏଇଟା ପୁରା ଫ୍ରଣ୍ଟରେ ଥିଲା। ବେଲେ ଇଟା ଗଲି ଆଉ କଢ଼େଇର କଲେକ୍ସନ୍ ମାନେ ଦେଖୁନ୍, ମାନେ ଯେନ୍ ଜିନିଷ୍ ବି ମାନେ ୟୁନିକ୍ ଜିନିଷ୍ ମାନେ ଦେଖିବେ ପୁରା ଇନ ଥିସି। ଷ୍ଟାର୍ଟିଂ ନୁ ବହୁତ ଆଗରୁ, ମା ଘରେ ଆଘୁ ଗାଁରୁ ବି ଯେନ୍ ଆସନ୍, ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ମା ଗିନା, ଚାମଚ ସବୁ ପୁରା ୟୁନିକ୍ ୟୁନିକ୍ ଥିସି। ମାନେ ଇଟା ଗୁଟେ ଏନ୍ତା ଜାଗା ଯେ ମାନେ ବହୁତ ବଢ଼ିଆ ଭେରାଇଟି ବି ଆଉ ତାର୍ ମାନେ ପୁରା ନୂଆ କଲେକ୍ସନ୍ ଟୋଟାଲ୍, ଯେନ୍ଟା ଆପଣ ଟିଭିରେ ଦେଖିଥିବେ କି କେନ୍ଥି ଦେଖିଥିବେ, ପୁରା ଟୋଟାଲ୍ ଜିନିଷ୍ ଇନୁ ଥିସି। ତ ଇଟା ଇହାଦେ ମୁଇଁ ଇଟା ଦେଖିଲି ଆଉ ମୋର୍ ଲାଗି ଆକ୍ଚୁଆଲି ବ୍ଲାକ୍ କଲର୍ର ମୁଇଁ ଗୁଟେ ବାଉଲ୍ ଖୋଜୁଛେଁ। ଆଉ ତ ଇନ ମତେ ଦିସ୍ଲା ଦେଖୁନ୍ ବ୍ଲାକ୍ କଲର୍ର ପ୍ଲେଟ୍। ତ ଇଟା ଦେଖୁନ୍, ପ୍ଲେଟ୍ର ବି ଭେରାଇଟି ଦେଖୁନ୍ କେତେ ଅଲଗା ଅଲଗା ଟାଇପ୍ର ଅଛେ। ଆଉ ବାଉଲ୍ରଟା ଇଟା ଦେଖୁନ୍, ଇଟା ଛୋଟ୍ ଛୋଟ୍ ବାଉଲ୍ ମାନେ ବି ଅଛେ। ଆଉ ତାପରେ ଟୋଟାଲ୍ ବହୁତ ଜିନିଷ୍ ଅଛେ ଇନୁ, ଗୁଟେ ଜିନିଷ୍ କହେମି ବେଲେ ନୁହେଁ ସେ। ଆଉ ଇଟା ଦେଖୁନ୍, ଚିକେନ୍ ମଟନ୍ ଲାଗି ବଢ଼ିଆ ପ୍ଲେଟ୍ ଗୁଟେ, ବାକି ପ୍ଲାଷ୍ଟିକ୍ ଟିକେ ଭଲ୍ ନୁହେଁ ସେ ବୋଲି ବି କହୁଛନ୍। ଛୋଟ୍ ଛୋଟ୍ ହାଣ୍ଡି ମାନେ ଯେନ୍ ଅଛେ ଦେଖୁନ୍, ହେଟା କେତେକା, 349 ଆଡ଼େ ଅଛେ। ଆଉ ଇଟା ପ୍ଲେଟ୍ ଦେଖୁନ୍, ପ୍ଲେଟ୍ ଆପଣଙ୍କୁ ଛୋଟ୍ ବାଗିର୍ ଲାଗୁଥିବା, ବହୁତ ବଡ଼୍ ଅଛେ। ମାନେ ଏଥି ଡିନର୍ ବି କରିହେବା, ଲଞ୍ଚ ବି କରିହେବା। ମାନେ ଆପଣମାନଙ୍କୁ କ୍ୟାମେରାରେ ଛୋଟ୍ ଦିଶୁଥିବା। ଆଉ ଇ ପ୍ଲେଟ୍ ତ ନାଇଁ କହୁନ ଯେତେ ବଡ଼୍ ଅଛେ ଯେ, ଆପଣମାନେ ଯଦି କେନ୍ କେନ୍ ବରଗଡ଼ରେ ଅଛନ୍, ଯାଇକରି ଖାଲି ଦେଖିବେ। ଆଉ ଗ୍ଲାସ୍ ଜାର୍ ମାନେ ବି ଦେଖୁନ୍ ଇନୁ ବଢ଼ିଆ ବଢ଼ିଆ କମ୍ ରେଟ୍ରେ ଅଛେ। ଗ୍ଲାସ୍ ଜାର୍ ବହୁତ ରେଟ୍ ଥିସି ଆକ୍ଚୁଆଲି, ତ କମ୍ ଅଛେ। ତ ଇଟା ମତେ କିଛି ପସନ୍ଦ ତ ସବୁ ଜିନିଷ୍ ଆସୁଥିଲା, ବାକି ନାଇଁ ଭଲ୍ ଲାଗଲା ଟିକେ। ଇଟା ଦେଖୁନ୍, ଇଟା ବି 349 ଅଛେ। ମାନେ ଦେଖୁନ୍, ତାର୍ ସାଇନ୍ ପଲିସ୍ର ଲାଗି ଏଇଟା ଆକ୍ଚୁଆଲି ରେଟ୍। ଆଉ ଏଇ ବାଉଲ୍ ମାନେ ତ ମୁଇଁ ବାଉଲ୍ ଦୁଇଟା ହେଲେ ଟିକେ କମ୍ ପ୍ରାଇସ୍ ଥିଲା ନେମି ବୋଲି ଭାବିଥିଲି, ବାକି ବାଉଲ୍ର ପ୍ରାଇସ୍ ମାନେ ବହୁତ ହେଭି ଅଛି। ମାନେ ଗୁଟେ ଗୁଟେ କି 1200, 1300, ତାପରେ ଏଇଟା କେତେ 800, 900 ଏନ୍ତା ହିଁ ଅଛି। ବେଲେ ବୋରୋସିଲ୍ର ବି ଏ, ଏଇଟା ଭଲ୍ କ୍ୱାଲିଟି ଏ। ଦେଖମା କେଭେ ଆଉ ଥରେ ନେକ୍ସଟ ଆସିଲେ, ମାନେ ଘରେ ରୁଆ ରୁଇ କଲେ ଏଇଟା ମାନେ ନେଇ ହେବା, ଆଉ ଏତେ ଦୂରକେ ନେବାଟା ବି ନାଇଁ ଟିକେ ମତେ ଠିକ୍ ଲାଗବାର୍। ଆଉ ଏଇଟା ଦେଖୁନ୍, ବ୍ଲାକ୍ କଲର୍ର ଏଇଟା ମାନେ ଡିଜାଇନ୍ ଡିଜାଇନ୍ ପ୍ଲେଟ୍, ମାନେ ଇନୁ ହରେକ୍ କଲେକ୍ସନ୍ ଅଛି। ମୁଇଁ ଦେଖୁଥିଲି, ବାଉଲ୍ ମାନଙ୍କର କଲେକ୍ସନ୍ ଖାଲି ଦେଖୁଥିଲି। ମତେ ବାଉଲ୍ଟା ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ଆକ୍ଚୁଆଲି କିନି ଇନୁ ବହୁତ ଟାଇମ୍ ବୁଲିଛେଁ, ଭିଡ଼ିଓ ଖାଲି 2ନୁ 3 ମିନିଟ୍ କରିଛେଁ। ଆଉ ପ୍ରେସର୍ କୁକର୍ ମତେ ଗୁଟେ ଇନୁ ଛୋଟିଆଟା ଗୁଟେ ବହୁତ ଭଲ୍ ଲାଗୁଥିଲା। ଏଇଟା ଦେଖୁନ୍, ପୁରା ଷ୍ଟିଲ୍ର କୁକର୍ ଏ। ଆଉ ଏଇଟା 2400 ଟଙ୍କା ରେଟ୍ ଅଛେ, ମାନେ 2 ଲିଟ୍ରିଆଟା 2400 ଅଛେ ହକିନ୍ସର, ଯେନ୍ଟା କି ଆମର ଏଇଟା ଅଛେ ଟିକେ କମ୍ ପ୍ରାଇସ୍ ଅଛେ, ଯେନ୍ଟା କି ଆମର କୋଟିଂ ହେଇଛେ, ଏଇଟା 2000 ପାଖାପାଖି ଅଛେ। ଏଇଟା ଷ୍ଟିଲ୍ରଟା ଟିକେ 2400 ଆଡ଼େ ଅଛେ, ପ୍ଲସ୍ 10% ଡିସକାଉଣ୍ଟ ହେଇକରି ହେନ୍ତା ଅଛେ। ତ କୁକର୍ ତ ମତେ ବି ଇହାଦେ ଜରୁରତ୍ ନାଇନ, ବାକି ଫିର୍ ବି ମନ୍ ଲାଗିଯାଇଥିଲା ଏନ୍ତା 2 ଲିଟ୍ରିଆଟା ଗୁଟେ। ବାକି ଦେଖୁନ୍, ଚାଲୁନ୍, ଘରକେ ପଲେଇ ଆସ୍ଲୁନ। ଆର୍ ଏଇଟା ଫେର୍ କଖାରୁ ବଡ଼ି ପାରବାର୍ ଲାଗି ଏଇଟା ତେୟାରୀ ଆମର୍ ଚାଲିଗଲାନ। ଆଉ ବୁଲିକରି ଆସ୍ଲି, ଗୁଟେ ଦୁଇଟା ଜିନିଷ୍ ଆନ୍ଲି, ମତେ ବି ବହୁତ ବଢ଼ିଆ ଲାଗଲା। ଆର୍ ଇନୁ ସୌମ୍ୟା ଦେଖୁନ୍ ହେଲ୍ପ କରୁଛେ କଖାରୁ କାଟବାର୍ ଲାଗି। ଆଉ ମା ଇହାଦେ ଶୁଇଛେ ବେଲକେ ମୁଇଁ ବଢ଼ିଆ ସେ କଖାରୁ ଇହାଦେ କାଟିଦେମି। ଆଉ କଖାରୁ ଭାଇ କାଟିକରି ଗଲା ଆଉ ଛୋଟ୍ ଛୋଟ୍ କରିଦେଲା, ଖାଲି ମୁଇଁ ଛୋଟ୍ ଛୋଟ୍ କରି କାଟ୍ମି ଇହାଦେ। ଆଉ ଆପଣମାନେ ବଡ଼ି ବୁଡ଼ା ପକାଲେ କିନି ବତାବେ, ଆର୍ ଯେନ୍ମାନେ ଇହାଦେ ପକାବେ, ଆର୍ କିଛି ହଉଛନ୍ ନାଇଁ ପକାବେ, ବାଦଲ କରୁଛେ। ତ ଚାଲୁନ୍, ନେକ୍ସଟ ବ୍ଲଗ୍ରେ ଫେର୍ କଥା ହେମା।